Hello guys, welcome to my new vlog. ତ ଆଜ୍ ଆମେ ତିନି ଦୋସ୍ତ ବାହାରି ଗଲୁ ଆଉ ଗୁଟେ ୱାଟରଫଲ୍, ଯେନ୍ଟା କି କୁଣ୍ଟ୍ରୋ କଲେଜ ପାଖେ ଅଛେ। ତ ଆମେ ବାହାରି ଗଲୁ, ଚାଲ ଦେଖମା। ଶୁରୁଆତ ମିଠା ନ କଲେ ଭଲ୍ ଶୁଭ ହେସି ପରେ, ବେଲେ ଚକୋଲେଟ୍ ଗୁଟେ ଖାଇକିରି ଆମେ ବ୍ଲଗ୍କେ ଶୁରୁଆତ କରିବି। क्या बोला तूने? ଆଗକେ ଦେଖମା ଚାଲ। ଇ ସଫଲ ଖାଇକିରି ଯିବା ପରେ। ଗୁଟେ ପେଟ୍ରୋଲ ଭରା ଗୁଟେ ଧରିକିରି ଯାଉଛନ୍, ସେ ଏକ୍ସପିରିଏନ୍ସ ବାଲା ଏ ପରେ ପେଟ୍ରୋଲ ଭରବାର୍ ଥି, କିନ୍ତୁ ନଲ୍ଲା ଇ, ପରମ ନଲ୍ଲା ଇ, କିଛି କାମ ବୁତା ନି ତାର୍। ସବୁଥି ତାର୍ ଖୁଜରି ଖସୁ ହେଇକିରି ଅଛେ, ଘା ଘୁଇ ହେଇଯାଇଛେ ପରେ ତାକେ। ଟିକେ ମୁଇଁ ତାକେ ପହେଲା ଆଘାତ ଦେଇଥିଲି ତ ମୁଇଁ ଆଜ୍ ବଡ଼ ତାକେ ଗାଁ ଟିକେ ପାଗଲ ହେଇଛେ। अरे कहना क्या चाहते हो? ସର୍ ଦେଇଦେଇଛେ ମୁଇଁ ତାକେ। अच्छा, ठीक है। ତେଲ୍ ଭରିକିରି ଆମେ ବାହାରିକିରି ଆମର୍ ଅଗ୍ରଗତି କରିକିରି ଆମର୍ ଜାଗାକେ, ଆମର୍ ମଞ୍ଜିଲ୍କେ, ବୁଝଲ କି? ଇଟା ହଉଛେ ମାତ୍ର ସଫଲ ଖିଆ। ଦେଖିପାରୁଥିବ, କାରଣ ନେଚର ବି ଚାହୁଁଛେ କି ଆମେ ବୁଲି ଯିସୁଁ ବୋଲି। ଦେଖୁଛେ, ବର୍ଷା ହଉଥିଲା ସକାଳ ଧର୍ମୁ, ଏଖନ ଖରା ଖରା ପୁରା ମୌସମ ପୁରା ମସ୍ତ ବନେଇ ଦେଇଛେ। ତ ନେଚର ବି ଚାହୁଁଛେ କି ତମେ ଯାଅ ବୁଲି ବୁଲା ବି ଆସ ବୋଲି। ତ ଚାଲ ଆଗକେ ଦେଖମା। ଜଙ୍ଗଲ ରାସ୍ତା ଥି ଗଲା ବେଲେ ଦେଖ, ଲୋକମାନେ ଛେଲ୍ ଚରେଇ ନଉଛନ୍, ଏନୁ ଛତି ଉଁଡ଼େଇକିରି ଆନବେ, ଆଉ ମସ୍ତ ରାନ୍ଧିକିରି ଖାଇବେ। मुझे भी कुछ कहना है। ଇଟା, ଇଟା, ସଫଲ କା, ଇଟା, ଇଟା। ଛି, କି କଥା ଏଗୁଡ଼ାକ! ଲଜ୍ଜା, ଲଜ୍ଜା। ଇଟା ଦେଖିପାରୁଥିବ ଦେବଗଡ଼ ଡିଷ୍ଟ୍ରିକ୍ଟ, ଇନେ ସମ୍ବଲପୁର ଡିଷ୍ଟ୍ରିକ୍ଟ ସରିଗଲା, ଆଉ ଇଟା ଦେବଗଡ଼ ଡିଷ୍ଟ୍ରିକ୍ଟ। ଇଟା ରାସ୍ତା ବି ଫରକ ପଡ଼ିଯାଉଛେ, ଦେଖ ଦେବଗଡ଼ ଡିଷ୍ଟ୍ରିକ୍ଟ ରାସ୍ତା। ଛୋଟ, ଛୋଟ, ଛୋଟ ରାସ୍ତା। ଦେବଗଡ଼ ଡିଷ୍ଟ୍ରିକ୍ଟର ଛୋଟ ରାସ୍ତା, ସମ୍ବଲପୁର ଡିଷ୍ଟ୍ରିକ୍ଟର ବଡ଼ ରାସ୍ତା, ବୁଝିଲ କି ନି? ଇଟା ହଉଛେ ସେ ବ୍ରିଜ୍, ଯେନ୍ ବ୍ରିଜ୍ ଟା କି ଭୁଷୁଡ଼ି ଯାଇଥିଲା, କାଲି ଉପରେ ଉପରେ ପାଏନ୍ ଆଉଥିଲା। ଦେଖିପାରୁଥିବ। ଇଟା ହଉଛେ ସେ ବ୍ରିଜ୍, ଯେନ୍ଟା କି ଭୁଷୁଡ଼ି ଯାଇଥିଲା କାଲକା, ପାଏନ୍ ଏତେ ମାତ୍ରାନେ ଆସଲା ଯେ ପାଏନ୍ ପୁରା ଉହଲି ନେଇଗଲା। ଇଟା ହଉଛେ ସେ ରାସ୍ତା, ଦେଖ, ଭୁଷୁଡ଼ି ଯାଇଛେ, କେତେ ପାଏନ୍ ବର୍ଷିଥିଲା। ଇଟା ଇସ୍, ଆମେ ଅଧା ବାଟେ ସଟକି ଗନୁ। ବ୍ଲଗ୍ ସୁରାସୁରି ଆମେ ଅଧା ବାଟେ ସଟକି ଗନୁ। ଫାଇନାଲି ଦେଖିପାରୁଛ ପାଏନ୍ କେନ୍ତା ଆସୁଛେ ଇଫାଲେ। ଏ ଗୁଟେ ନ ଇଏରେ ବସେଇଛନ୍, ଦୁଇଟାକେ ଯେନ୍ ବସେଇଛନ୍ ବୋଲେ କେତେ ହେବା? ଇଫାଲେ ପାଏନ୍ ଆସୁଛେ, ଇଫାଲେ ଯାଉଛେ, ଆଉ ଉପରେ କାଲକା ପାଏନ୍ ପଲେଇ ଆସିଥିଲା, ଲୋକମାନେ ବୁଡ଼ି ଯାଇଥିଲେ ନ। କିନ୍ତୁ କାଁ କରମା, ନି ବୁଡ଼ି ପାରଲେ। କାଦୋ କାଦୋ ରାସ୍ତା, ଭେରି ନାଇସ୍। कादो कादो रास्ता हो गया रे। ଇଟା ଯିସି ଗରମ ରାସ୍ତା, ଆମେ ଗରମ ରାସ୍ତା ଦେଇକିରି ଏଖେନ୍ ଯିମୁ। ଇଟା ହଉଛେ ସେ ଟର୍ନିଂ ଗରମ ରାସ୍ତା, ଗରମ ନି, ଗଣ୍ଡମ ରାସ୍ତା, ବୁଝିଲ କି? ଇ ବାଟୁ ଆମେ ଯିମୁ ଏଖେନ୍ କୁଣ୍ଟ୍ରୋ, କୁଣ୍ଟ୍ରୋ, ଟୁରୁନୁ। ଯେ ଗଣ୍ଡମ ଗାଁ ଦେଖିପାରୁଥିବ, କେତେ ସୁନ୍ଦର ଗାଁର ଭ୍ୟୁ। ସ୍କୁଲ ଗୁଟେ ଅଛେ, ସ୍କୁଲ ଗୁଟେ ତାର ଆଗେ ଖଜୁର ଗଛ, ଦୁଇ ତାଲା ତାଲା ଘର, ଲୋକମାନେ ବସିଛନ୍ ଘର ବାଟିକା, ଆଉ ଗୁମୁନୁ ଗୁମୁନୁ ହେଇକିରି ଦେଖୁଛନ୍, ଦେଖିପାରୁଥିବ। ଘାଟି ଦେଖିପାରୁଛ ନି? ଏନ୍ତା ବଡ଼ ଘାଟି ଥି ଆମେ ଏଖେନ୍ ଯାଉଛୁଁ ଚଢ଼ି ଚଢ଼ିକିରି। ଗାଡ଼ି ପୁରା ସ୍ଲୋ ସ୍ଲୋ ଥି ଯାଉଛେ, ପୁରା ଗାଡ଼ି ପୁରା ଗର୍ଜି ଗର୍ଜିକିରି ଯାଉଛେ ଏନ୍ତା ବଡ଼ ଘାଟି ଥି। ଗାଡ଼ି ପୁରା ତିନିଟା ଲୋଡ୍ କରି ହେଇଛନ୍, ତିନିଟା ଲୋଡ୍ ନେ ପୁରା ଭରି ଯାଇଛନ୍, ଦେଖୁଛ କି ନି? ଆମର୍ ଆଘର୍ ବ୍ଲଗ୍ ବି ସେ ବ୍ଲଗ୍ ବନେଇ ବନେଇ ଯାଉଛନ୍, ମୋର୍ ଆଘର୍ ବ୍ଲଗର୍, ଆମର୍ ଡ୍ରାଇଭର ବାବୁ। ଡ୍ରାଇଭର ବାବୁ ଆମର ବ୍ଲଗ୍ ବନେଇ ବନେଇ ଯାଉଛନ୍, ଦେଖିପାରୁଛ କି ନି? ଦେଖିପାରୁଛ, ଏଠି ଘାଟି ପୁରା, ଏଟା ଘାଟି ଥି ପୁରା ଗାଡ଼ି ବି କୁଥେଇ ପକଉଛେ। ସାରିଦେନୁ, ଏଖେନେ ପାହାଡ଼ ନୁ ଉତରମୁ। ଦେଖିପାରୁଥିବ କେନ୍ତା ରାସ୍ତା ପୁରା ମସ୍ତ, ପୁରା ଜଙ୍ଗଲ ଜଙ୍ଗଲ, ପୁରା जंगल जंगल बोलते हैं और हम गाड़ी मोटर ଧରିକରି बोलते हैं, ବୁଝିଲ? କେତେ ସୁନ୍ଦର ଜାଗା, ଲୋକେସନ ପୁରା ଭ୍ୟୁ ବି ମସ୍ତ ଅଛେ ପୁରା। ଶାଗୁଆ ଶାଗୁଆ ବଣ ଜଙ୍ଗଲ ମଧ୍ୟରେ ଆମେ ତିନି ଜଣ ଜନ୍ତୁ ବୁଲିବାରେ ଲାଗିଛୁ। ତ ତମେମାନେ ଦେଖିପାରୁଥିବ। କଣ କହୁଛ? ହଁ ବୋଲି ତ କହ, କାଁ ବୋଲ? ଜାଗା ଦେଖିପାରୁଛ କି? କତରା ପୁରା, ଲୋକେସନ୍ ବି ପୁରା ମସ୍ତ। ସ୍କାଏ ଏନେ ଢୁକି ଗଲୁ ଆମେ, କାଣା ଖାଇବାର୍ ଯୋଡ଼େ ନେମୁ ଏଖେନ୍ ଫିଲହାଲ। କାଣା କାଣା ଅଛେ? କେନ ସାମାନ ଅଛେ ବି ଲାଗୁଛେ। ଏନେ ଖାଇବାର୍ ଲାଗି ଢୁକିଛେଁ, ଏନେ ଖାଇବାର୍ କିଛି ନିନ। ବେଲେ ଆମେ ଆଗଦି ପଲଉଛୁ। ଏନେ ଖାଲି ବରା ଆଉ ପକୋଡ଼ି ଅଛେ, ତ କାଣା ବରା ନେଇଯୁ। ବରା ପ୍ୟାକିଂ କରିଦେବେ, ଧରିକି। ମିର୍ଚା ନେବ କାଁ? କିନି ପକାଲୁ, ହେନେ ଯିମା ହେ ଦେବାଟୁ। ଆମେ ଏଖେନ୍ ରାସ୍ତା କିନି ପକା, ନାସ୍ତା କିନି ପକାଲୁ, ସରି, ରାସ୍ତା ବୋଲେ ନାସ୍ତା କିନି ପକାଲୁ। ହଁ, ରାସ୍ତା ବି କିନି ପକାଲୁ। ପାନ୍ ବୋତଲ କିନି ଯିବାର୍ ଲାଗି ହେ ଦୁକାନ୍କେ ଯାଉଛୁଁ। ପାନ୍ ବୋତଲ କିନିକିରି ହେନୁ ଆମେ ଆଗଦି ବଢ଼ି ଯିମୁ ହେନୁ। ଏଟା ଆମର୍ ବ୍ଲଗର ବାବୁ ଆଗେ ଆଗେ ପଲଉଛନ୍। ଆଉ ଆମେ ଦୁଇ ମାଖନୁ ସୁସ୍ତା ସୁସ୍ତା ଟିକେ ଯାଉଛୁଁ। ଭଲ୍ ଲାଗ୍ସି। ଆଉ ଗୋଟେ କେତେ ଟଙ୍କା ଏଇଟା? ଗୋଟେ ମିନି ୱାଟରଫଲ୍ ରହିଛେ, ଦେଖିପାରୁଛନ୍, ବନ୍ଧର ପାଏନ୍ ଆଉଛେ ଆଉ ମିନି ୱାଟରଫଲ୍ ବନି ଯାଇଛେ। ଏଇଟା ହଉଛେ ଗୁଟେ ମିନି ଗାଁ, ସବୁ ମିନି ମିନି, ବୁଝିଲ କି ନି? ମିନି ଗାଁ, ମିନି ୱାଟରଫଲ୍, ମିନି ବନ୍ଧ, ମିନି ଲୋକମାନେ ବି ଅଛନ୍ ଇନେ। ତ ସବୁ ମିନି ମିନି ଅଛନ୍ ଇନେ। ମିନି ଗଛଟା ବଡ଼ ହେଇଯାଇଛେ, ଖାଲି ଟିକେ କାଁ କର୍ମା, ବଡ଼ ହେଇକିରି ବୁଢ଼ା ହେଇକିରି ମରିଗଲା ଗଛଟା। पहले ही फैसला कर ले। ये 50 शेड्स ऑफ बकचोदी मुझे समझ में नहीं आ रही है। क्या चाहिए क्या? किस चीज की जरूरत है तुझे? ଇନେ ହଲାବାର୍ ଲୋକ୍ ପାଏନ୍, ଇନେ ନଲକୂଆ ପାଏନ୍ ନି ବାହାରଲା ପରେ ହଲଉଥିଲା ଯେ, ତାର୍ ବାଦ୍ ପାଇପ୍ ଅଛେ, ପାଇପ୍ ନି ପାଏନ୍ ବାହାରୁଛେ। ଦେଖ ତ, ସେ ହେନେ ପାଏନ୍ ବାହାରୁଛେ ପରେ, ଏଁ? ଏନେ ପାଏନ୍ ବାହାରୁଛେ ଥାପା ଥାପା, ଧୁଇ ଦେମା ଟିକେ ଏନ୍ତା ଥାପା ଥାପା କରିକିରି, ତାର୍ ବାଦ୍ ଏନ୍ତା ଠେକି ଦେମା। ଆମେ ଗାଁ ନୁ ଗାଁ ଏଖେନ୍ ଏଟା ପାଏନ୍ ନଉଛୁ ଦେଖ, ପିଇବାର୍ ଲାଗି ଦେଖ। ଆମକେ ସେ ଇଏ ବାଲା ଆର ବାଲା ବୋତଲ ଆମକୁ ନି ମିଲା। ଆର୍ ଦେଖ, ଠିପି ବି ହିଟି ପଡଲା, ଇଟା ଦେଖ, ଗୁଲୁ ଗୁଲୁ ପାଏନ୍ ବାହାରୁଛେ, ପୁଟୁ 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 କରିକିରି। ଏନେ ବୁତଲେ ପାଏନ୍ ଧରିକିରି ଆମେ ବାହାରି ଯିମୁ ଆଗକେ। ଏନ୍ତା ବୁଟୁ ବୁଟୁ, ଏନ୍ତା ବୁଟୁ ବୁଟୁ ପାଏନ୍ ବାହାରୁଛେ। ଇଟା ଗୁଟେ ନି, ହିନମାନ ଲୋକଟା କିନି ନଲକୁଆଁ ହଲଉଛେ, ନଲକୁଆଁ ନୁ ପାଏନ୍ ନି ବାହାରବାର୍। ଇଟା ବୁଟୁ ବୁଟୁ କରୁଛେ, ଇଟା ଠିପିଟାକେ ଅଲଗେଇ ଦେଲା, ଦେଖ ତ ପାଏନ୍। ଲୋକମାନେ ଆମକୁ ଗାଲି କରବେ ନି କହ ତ। ଫୁଲ୍ ପଥର କି ଫୁଲ୍ କୁସମ କାଁ କାଁ ଥିଲା ଯେ ପାଥରେଇ ଦେଲି ଫେର୍। ଫୁଲ୍ ପଥର ଗାଁର ଲୋକମାନେ ଆମକୁ ହୁଡ଼ବେ ନି। ଫାଇନାଲି ଆମର ପାଏନ୍ ବୋତଲ ଭରବାର୍ ଲାଗି ଯାଉଛି, ନୁହେଁ ଭରି ପାରେ, ଭରିଯିବା ଆଉ ଟିକେ କି ଭରିଗଲା। ହେନୁ ମୁଇଁ ପଲଉଛେଁ। ଇ ବୁଟୁ ବୁଟୁ ବାଦେ ଏଖେନ୍ ଖାବ୍ବା ଦେଖ, ଖାପ୍ ଖାପ୍। ଟିକେ ଇ ପାଏନ୍ଟା ବି ମଇଲା ପାଏନ୍ ଏ ବି। ହେଇ ପାଏନ୍ଟା ବି ମଇଲା ପାଏନ୍ ଏ। ଏ ମୁକେଶ, ପାଏନ୍ ମଇଲାଟା। ପାଏନ୍ଟା ବି ମଇଲା। ଇ ପାଏନ୍ଟା ମଇଲାଟା। ଇଟା ଚଉରା ଦେଖ, ଫୁଲଟା ତୁଲି ପକାଲେ କେତେ ସୁନ୍ଦର ଗଛେ ଦିଶୁଥିଲା। ଏନର୍ ପାଏନ୍ଟା ଟିକେ ମଇଲାଟା ଥିଲା। ଦେଖୁନ୍ ର। ଏନେ ସଫା ପାଏନ୍ ବାହାରବା ଲାଗି ଲାଗୁଛେ, ହେନେ ଗୁନ୍ଧଲ ପାଏନ୍ ବାହାରଲା, ଜଲା ଝୁଟିଟା। ତ ଇଟା ଟିକେ ପରକାରେ ବାହାରବା ଲାଗି ଲାଗୁଛେ, ହେଥିର୍ ଲାଗି ହେଟା କେହି ୟୁଜ୍ ନି କରୁଥିବେ ଲାଗୁଛେ। ଆମେ ୟୁଜ୍ କରି ପକଉଥିନୁ ଯେ ଭଲ୍ ପାଏନ୍ ବାହାରଲା। ଦେଖୁନ୍, ଇନେ ସଫା ପାଏନ୍ ବାହାରିଛେ, ଦେଖୁଛ, ସଫା ସଫା ପାଏନ୍, ପରଛା ପାଏନ୍। ଆମର୍ ମେହନତିଆ ମାନେ ଆଉଛନ୍, ଦେଖୁଛ କି ନି, କାଦୋ ଛାପେଲ୍ ଛାପେଲ୍ ଥି। ବାଃ, ଭେରି ନାଇସ୍ ମେହନତିଆ ମାନେ। ରାସ୍ତା ଦେଖୁଛ କି ନି? ଇସ୍, ଫୁଲ ତ ଆଗେ ଆଉଛି ନା ଫୁଲ? ହେଟା ହଉଛେ ବଡ଼କା ଫୁଲ। ଦେଖି ପାରୁଛ କି ନି? ଇଟା ଏନ୍ତା ବ୍ରିଜ୍ ଥି ଏନ୍ତା ପାଏନ୍ ପାଏନ୍ ହେଇଯାଇଛେ, पानी पानी हो गया। ହଇ। ଦେଖୁଛ ନି, ବ୍ରିଜ୍ ନାଇଁ ନା? ବ୍ରିଜ୍ ଦେଖୁଛ, ବ୍ରିଜ୍ ନେ ପାନି ଆଉଛେ, କେତେ କେତେ ପାନି। ଇନେ ମୁଇଁ ସଲି ପଡ଼ ଉପରେ ଥିଲି ନ। ଫିର୍ ବି କାଁ କର୍ମା, ଭଲସେ, ର, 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 ପଲେଇ ଯାଇସି ମୁଇଁ। ଚଲୁଛେ ବାଳ। ଆସ, ଆସ। ଓକେ। ଇଟା ଦୁଇ ମେହନତିଆ ଫେର୍ ଆଉଛନ୍। ବୃନ୍ଦାବନିଆ ରେ ଧନିଆ ବୃନ୍ଦାବନିଆ। ଏ, ମତେ ଛାଡ଼ିକି ଭାଗିଦେଲେ ଦେଖ ସେ ଦୁଇ ଲାଲୁ ଯାଦବକେ। ଓ ମାଇ ଗଡ୍। ମେହନତିଆ କେନ ଯାଉଛନ୍, ଗାଡ଼ି ସଲି ସୁଲା ପଡୁଛେ ବୋଲେ ଟିକେ ଇନେ କାଦୁ କାଦୁ ହେଇଯାଇଛେ ରାସ୍ତାଟା। ଆମେ ଏନ୍ତା କାଦୁ କାଦୁ ଥି ପାଏନ୍ ଧରିକିରି ଯାଉଛେଁ, ଦେଖୁଛ ନି। ଗରିଆ ଗୁଟେ ଧରଲା ଲାଗି ଫିଲ୍ ହଉଛେ ମତେ ଯେ। କାଣା କର୍ମା? ଶୋଷ ଲାଗଲେ କେନ୍ତା କର୍ମୁ ଆମେ? ପାନି ପିଉ କେଁ? ଏଟା ପାନି ଟିକେ ପିଇବାର୍ ଲାଗି ଧରିଛୁ ଆଉ, ବୁଝିଲ କି ନି? राजा जी अपनी शक्तियों का पूरा इस्तेमाल कर रहे हो, लेकिन लौंडा यहाँ नहीं रुकता। ଭିଉ ଦେଖୁଛେ ନି, ପର୍ବତ ପର୍ବତ ମୁହାଣ ମଧ୍ୟରେ ଏଇ ଧଳା ଧଳା ଶାଗୁଆ ଶାଗୁଆ ପର୍ବତ ସୌନ୍ଦର୍ଯ୍ୟ ମଧ୍ୟରେ ଏଇ ଶାଗୁଆ ବଣ ଜଙ୍ଗଲ କେତେ ସୁନ୍ଦର ଦିଶୁଅଛି ରେ ଲାଲୁ ଯାଦବ ମାନେ, ବୁଝିଲ କି ନି? कितने तेजस्वी लोग हैं हमारे पास, कितने शानदार विचार रखते हैं। ଦେଖୁଛ ନି, ପୁରା କାଦୁ କାଦୁ ରାସ୍ତା ଥି ଆମକୁ ଯିବାର୍ ଲାଗି ପଡୁଛି। ପୁରା ରାସ୍ତା ପୁରା କାଦୁ ହେଇଯାଇଛି, ଦେଖିପାରୁଛ କାଦୁ। ଓ ମାଇ ଗଡ୍, କାଦୁ is କାଦୁ। ପଡ଼ି ପୁଡ଼ା ବି ହେବାର ସମ୍ଭାବନା ଅଛି। ମୁଇଁ ସେଥିର୍ କାଜେ ଉତରି ପଡ଼ଲି। ପଡ଼ି ପୁଡ଼ା ହେଲେ କିଏ ବାରେ ରିସ୍କ ନେବାର୍ ନି ନ। ये बड़ी अच्छी बात कही आप। ସେଥିର୍ କାଜେ ପଡ଼ି ପୁଡ଼ା ହେବି ବୋଲି ଉତରି ପଡ଼ଲି। ଆଉ ଦେଖୁଛ ନି, ରାସ୍ତା କେନ୍ତା ଖେଁଡ଼ିଆ ଖାବରା ହେଇକିରି ଅଛେ ଯେ। ଯଦି ଭୁଷୁଡ଼ି ଗଲେ ଇ ଦୁଇଟା ଭୁଷୁଡ଼ି ଯିବେ, ବୁଝିଲ କି ନି? ଫିର୍ ବି ପାର୍ ହେଇଗଲେ ମୁଇଁ ବି ଏନ୍ତା ଚାଲି ଚାଲି ଟିକେ ଯିସି। ପଲାବି ଆଉ, ମୁଇଁ ଫେର୍ ବସି ପଡ଼ଲି ନା, ଆଉ ମତେ ଜାଗା ଟିକେ ଦିଅ। ବସି ପଡ଼ଲି ମୁଇଁ ବି। ଇଏ ଚକ୍ର। ରାସ୍ତା କେନ୍ତା ଅଛେ ତମର? ହଁ, ଦେଖି ପାରୁଛ। ପ୍ୟାର ହେଲା ନା ମତେ। ହେଲମେଟ ସୁନ୍ଦରୀଟା। ଦୁଇଟା ଦେଖ କେନ୍ତା ଯାଉଛନ୍ ଯେ, ସଲି ସୁଲା ପଲେ ଫେତାକ୍ ଫେତାକ୍ କରିକିରି ପଲେଇ ଗଲେ। ମତେ ଟିକେ ଡର ଲାଗଲା, ପଡ଼ି ପୁଡ଼ା ଦେ କିଏ ପାରେ। ଦେଖୁଛ, ହାତ ଦେଖ, ଟେଡ଼ା ମେଡ଼ା ହେଇଗଲେନ। ଟେଡ଼ା ମେଡ଼ା ହେଇକିରି ଫିର୍ ବି ସେମାନେ ଯାଉଛନ୍। ପାର୍ ହେଇଗଲେ, ମୁଇଁ ବି ବସିଥିଲେ ପାର୍ ହେଇଯିତି ଲେଖେ ଲାଗୁଛେ। ଏନ୍ତା କାଦୋ ଥି ଯେ ଲେମେଟ୍ ଲେମେଟ୍ କରିକିରି ମତେ ଠିକ୍ ଲାଗୁଛେ। ମାଉଣ୍ଟେନ୍ ଡ୍ୟୁ ଇନେ ନାନ। ଦେଖ, ଆଜି କିନା ପହ୍ଲା ଜଗୁଛନ୍। ପହ୍ଲା ଜଗି ନୁହେଁ ସାରନ୍। ମଞ୍ଜିଲକେ ପହଞ୍ଚି ଗଲୁ ଫାଇନାଲି। ଗାଡ଼ି ରଖିଦେବେ, ହେନୁ ଆଗକେ ଯିମୁ ଆମେ ଆମର୍ ୱାଟରଫଲକେ, ବୁଝିଲ କି? ଯିବ ବା? ଆଇବ ଦେଖି ହେଲେ ଯିବ। ଆଉ ଆମେ ନେମୁ ତମକୁ, କହୁଛ? ନି ନମୁ ଆମେ ତମକୁ। ତମେ ଆଇବ ନିଜେ ନିଜେ। ଆଇବ ଏନ୍ତା ବୋଲିକେ ଆଉ କୁଣ୍ଟ୍ରୋ ୱାଟରଫଲ ଏନ୍ତା ପାଏନ୍ ବୋତଲ ଗୁଟେ ଧରିକିରି ଏନ୍ତା। ବୁଝିଲ କି? ଇ ମାଖନ୍ ତୁନ୍ ଏଇଟା। ଇଟା ହଉଛି ଚପଲ କି ଆମ ଜଙ୍ଗଲ ଜଙ୍ଗଲ ରାସ୍ତା ଦି ଆମେ ଚାଲି ଚାଲି ଯିମୁ। ଦେଖି ପାରୁଥିବ, ରାସ୍ତା ବନା ହେଇଛେ ଯେ, ଆମେ ଖାଲି ରାସ୍ତା ବନାନି। ଏନ୍ତା ଜଙ୍ଗଲେ ଜଙ୍ଗଲେ ଯିମୁ ଆମେ। ସୁଲୁ ଲୁଲୁ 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 କରିକିରି ଏନ୍ତା ହୁକା ଲାଲା ହୁ, ହୁଲା ଲାଲା ହୁ କରି କରି ଯିମୁ ଆମେ। ଜଙ୍ଗଲ ଜଙ୍ଗଲ ଥି ମଙ୍ଗଲ କରିକେ। ବୁଝିଲ? ଏନ୍ତା ମଙ୍ଗଲ କରି ଯିମୁ। ବୁଝିଲ ତ? ପାରୁଥିବ, ଇଟା ସେ ନଏଦ୍ ଏ, ଯେନ୍ ବାଟୁ କି ଏଖେନ୍ ଆମେ ଯିମୁ। ବୁଝିଲ? ବୁଝିଲ କି ନି? ଇନେ କା ଏନେ ଡେଗି ଲାଗ୍ବା ଆମକୁ ଟିକେ ଏଖେନ୍। ପ୍ୟାର ଭରା ପାଏନ୍ ଥି ଆମେ ଟିକେ ଏନ୍ତା ଡେଗି ଦେମୁ। ଖାଲି ସଲ୍ଲା ସୁଲ୍ଲି ନି ପଡ଼ୁ। ସଲ୍ଲି ସୁଲ୍ଲା ଖାଲି ନି ପଡ଼ଲେ ଭଲ୍ କଥା। ଏନ୍ତା ଯିମୁ ଆମେ ସୁଲୁ ସୁଲୁ କରିକିରି। ଦେଖୁଛ ଜାଗା ଘଞ୍ଚ ବରଣ୍ୟ, ଦରଣ୍ୟ, ଗରଣ୍ୟ ସବୁ ଆଏ। ଖାଲି ଘଞ୍ଚ ଗୁଟେ ଲଗେଇଦେବ ନ, ଘଞ୍ଚ ଗୁଟେ ଆଉ ନିଅ ନିଅ ଲଗେଇଦେବ, ହେଇଯିବା ସବୁ। ଜାଗା ଦେଖୁଛ କି ନାଇଁ? ଆମର୍ ବ୍ଲଗର ବି ପଥ୍ ବ୍ଲଗ କରି କରି ଆଉଛନ୍। ବ୍ଲଗର। ପହଞ୍ଚିଗଲେ, ଆଟା ଦେଖି ପାରୁଥିବ, ଆଗଦି। ଭଲ୍ ଦିଶୁଛେ, ଭଲ୍ ଦିଶୁଛେ। ଆଗଦି ଦେଖ, ପାନି ଆଉଛେ, ପାନି, ପାନି। ଓ ମାଇ ଗଡ୍! ପାନି, ପାନି, ଆଗେ! ତ ଗାଇସ୍, ଫାଇନାଲି ଆମେ ପହଞ୍ଚି ଗଲୁ କୁଣ୍ଡରୁ ୱାଟରଫଲ୍। ପାନି, ପାନି, ଆଗେ ରେ! ଦେଖ, ସେ କୁଣ୍ଡକେ ଆସିକରି ଏତେ ଖୁସି ଲାଗୁଛେ ନା। ପାଏନ୍ ଟିକେ କମ୍ ଆଉଛେ, ଫିର୍ ଭି, oh my God, very nice. Oh no! ପାନି, ପାନି। ମାଛ, ମାଛ, ମାଛ। ବୋତଲକେ ଟିକେ ମଡ଼େଇ ଦେବି। बात तो सही है। ଦେଖିପାରୁଛ, ପଶିଗଲା। क्या कर रही हूँ? मुझे शर्म आ रही है। ଦେଖ, ଦେଖ, ଆରେ ଦେଖ, ଓ ମାଇ ଗଡ୍, ଦେଖ, ଦେଖ ରେ, ୟେ ପାନି, ପାନି। ଦେଖ ନା, ପତକା ଉଡେଇବାର କିଏ ଗୁଟେ କାଢିଛେ। ଆମର ବ୍ଲଗର ଦେଖ, ଆଘ ପଲେଇ ଗଲେ ନ। ଆଉ ଏଇଟା ଲାଲ ବାଲା, ଲାଲୁ, ଲାଲୁ ସପଲ ବାଲା ପଲେଇ ଗଲେ, ଦେଖୁଛନି। ଏ ସପଲ, ୟେ! ସଭେ ପଲେଇ ଗଲେ ବେଲେ ମୁଇଁ ବି ଟିକେ କାଁ ଜାନି ଯିବି, ମୁଇଁ ବି ଯିବି। Oh my God, ଚାକୁଲା ଗୁଲୁ ଗୁଲୁ ରେ, ବିକୁଲୁ ଗୁଲୁ ଗୁଲୁ, oh my God, ପାନି, ପାନି। ଆରେ, ୟେ, ୟେ। पानी पानी हो गया। Oh my God! ଏ ଲାଲୁ! ଲାଲୁ ବାବୁ! ଆମେ ଗୁନ୍ଧଲ ପାଏନ୍ ବାହାରୁଥିବା ବୋଲି ଭାବୁଥିଲୁ, କିନ୍ତୁ ଇନ ସଫା ପାଏନ୍ ପୁରା ଆଉଛେ, ପୁରା ଫ୍ରେଶ୍ ପାଏନ୍। ଆମେ ଏନ୍ତା ଜାନିଥିଲେ ଆମେ ହେତେ ଦୂର ପାଏନ୍ ବୋହିକିରି ନି ଆସିଥିତୁ, ବୁଝିଲ କି ନି? ଏକ୍ଚୁଆଲି କାଏଲକା ବର୍ଷା ହେଇଥିଲା ନା, ବେଲେ ଗୁନ୍ଧଲ ପାଏନ୍ ଆସୁଥିବା କେଁ ଭାବିକିରି ଆମେ ପାଏନ୍ ବୋହିକିରି ଆସିନୁ, କିନ୍ତୁ ପାଏନ୍ ପୁରା ପରଛା ପରଛା ଫ୍ରେଶ୍ ଫ୍ରେଶ୍ ପାଏନ୍ ଆସୁଛେ, ଦେଖିପାରୁଛ, ସଫା ପାନି। ନା ଝୋଲ୍ ଦଉଛେଁ ବୋଇଲା, ଆଉ ଖାଲି ଝୋଲ୍ ନା ଦେଇଛେ। ଖାଲି ଝୋଲ୍ ପାଏନ୍ ପିଇବ କହିକିରି ଦେଇଛେ ଆମକୁ। ଇନେ ଚନା ବାହାରଲା ବୋ, ଇନେ ଚନା ଅଛେ। ଇନେ ଚନା ଅଛେ, ଇନେ ଝୋଲ୍, ଇନେ ବି ଝୋଲ୍, ଖାଲି ଇନେ ଚନା। ବୁଝଲ? ଚନା ଝୋଲ୍ ଖାଇବ? ଚନା ଝୋଲ୍ ଖାଇବ ଭାଇ? ଖାଇବ ବେଲେ ଆସ। ବରା, ଇନେ ଅଛେ ପିଆଜ ଆଉ ମଦ। ଇନେ ଚନା ଝୋଲ୍। ଯେନ୍ଟା କି ଆମେ ଖାଇମୁ। ମର୍ଚି। ତ ଖାଇସାରିଲୁନ, ପାନି ଟିକେ ପିଇଦେମା। ହେଇଗଲା, ପାନି ବି ପିଇ ସାରିଲୁନ। ଆମେ ଯେ ବ୍ଲଗର ବାବୁର ବ୍ଲଗ ଦେଖିକି ବୋର୍ ହେଇଗଲୁନ। ବ୍ଲଗର ବାବୁ କେବେ ବ୍ଲଗ ବନେଇ ସାରବେ କେ ଜାନି। କେତେଟା ସଟ୍ ନଉଛନ୍ତି କେ ଜାନି। मेरे को तो दुख हो रहा है। मगर क्यों? मैंने तेरा क्या बिगाड़ा था? ଆମର ବ୍ଲଗର ବାବୁ ଦେଖ, ଗୁମ୍ଫା ଭିତରେ ଯାଇକି ସଟ୍ ନଉଛନ୍। ଗୁମ୍ଫା ଭିତରେ ତମେ ବି ଆଇବ, ଗୁମ୍ଫା ଭିତରେ ଫଟୋ, ବୁଝିଲ ନି? ସଫଲ କ୍ୟା ସେନେ ଅଛେ, ସଫଲ କ୍ୟା ଲାଲ। କାଣା କହୁଛୁ କହ? ସିନ୍ ବି ଭଲ୍, ଫୁଲ୍ ସବୁ ଚେଚରା ଉଡ଼ିଗଲା। ଇଏ ଫୁଲ୍ ଦେବାର୍ ଲାୟକର ନୁହେଁ, ବୁଝିଲ? ଇଟା କେହି ଫୁଲ୍ ନି ଦେବା, ଏ ଫୁଲ୍ ଦେବାର୍ ଲାୟକର ନୁହେଁ। टूट गया, टूट गया। ତ ଫାଇନାଲି ଆମେ ଘର୍ ବାହାରି ଗଲୁ। ଇଟା ଆମର୍ ବ୍ଲଗର ବାବୁ ଦେଖ ଆଗେ ଆଗେ ପଲଉଛନ୍ ବ୍ଲଗ ବନେଇ ବନେଇ। ଆଉ ମୁଇଁ ଆଉ ରଜି ଇଆଡ଼େ ଠାକୁର ଠାକୁର କରିକି ବାହାରି ଗଲୁ ଘର୍। ଥଣ୍ଡା ଥଣ୍ଡା ଲାଗୁଛେ, ବୁଝିଛ କି? ବାଦଲ ଖରା, ବାଦଲ ଖରା କରୁଛେ, ପୁରା ଥଣ୍ଡା ଥଣ୍ଡା ମୌସମ ଥି ପୁରା ଗଜବ ଲାଗୁଛେ। ତମେ ବି ଜାଣିଛ, ଥଣ୍ଡା ଥଣ୍ଡା ମୌସମ ଥି କେନ୍ତା ମଜା ଲାଗ୍ସି। ତ ପାଏନ୍ ଟିକେ ଫିର୍ ବି କମ୍ ଯାଉଛେ, ଆଉ ଟିକେ ବର୍ଷା ହେଇଥିଲେ ଆଉ ଟିକେ ମଜା ଲାଗିଥିତା। ପାଏନ୍ ଫିର୍ ବି କାଲ୍ ପରଦିନ ଜହ ଆସୁଥିଲା ଲେଖେ ଲାଗୁଛେ, କାଁ ଯେ କି ଦେଖି ପାରୁଥିବ, ଏଇ ଡାଲ୍ ଡୁଲା ଲଟା ଲୁଟି ସବୁ ଆନିକରି ଠେକେଇଛେ କହ ତ ପଥର ପଥରକୁ। ବେଲେ ଇତାନୁ ଜନା ପଡୁଛେ କି ପାଏନ୍ ଟିକେ ଜହ ଯାଉଥିଲା। ଫିର୍ ବି 2 ଦିନ ଭିତରେ ଅଣ୍ଟିଗଲା, କାଁ କର୍ମା। ଆମେ କାଲ୍ ଆବାର୍ ଥିଲା ଯେ କାଁ କର୍ମା, ଟିକେ ଆମର୍ ପ୍ଲାନିଂ ନି ବନିଛେ। କିନ୍ତୁ ଆଜ୍ ସଡନ୍ ପ୍ଲାନିଂ ବନିକରି ଆମେ ଭାଗି ଯାଇଛୁଁ। ଫିର୍ ବି ବହୁତ ମଜା ଲାଗଲା। ଦୁଇ ଜଣ ନି ଦେଖିଛେ କୁଣ୍ଟ୍ରୋ ୱାଟରଫଲ୍, ତ ନି ଦେଖିଛେ, ତାର୍ ଓପିନିଅନ୍ ଟିକେ ନେମା କେନ୍ତା ଲାଗଲା। କୁଣ୍ଟ୍ରୋ ୱାଟରଫଲ୍ ନି ଦେଖିଛେ, ତ ଦେଖିକିରି କେନ୍ତା ଲାଗଲା? ବହୁତ ମଜା, ବହୁତ ମଜା, ପ୍ୟାର ହେଇଗଲାନ। ପ୍ୟାର ହେଇଗଲା କୁଣ୍ଟ୍ରୋ ସାଙ୍ଗେ। ଖାଲି ଗୁଲାପ ଫୁଲଟା ଦେଇ ପାରଲାନି। କୁଣ୍ଟ୍ରୋ ତାଇ ଗୁଲାପ ଫୁଲ ଦେବାର୍ ଲାଗି ନି ଚାହେଲା। ଗୁଲାପ ଫୁଲଟା ଗୁଣା ହେଇଗଲା ଦେଲା ଯେ। ପୁଡ଼ିଆ ଖିଆକେ ଦିଅ, ସଫଲ ଖିଆକେ ଦେଖ, ସଫଲ ଖାଇଲା ମାନେ ମୁହଁ ଧୁଇ ହଉଛି। ଲଜ୍ଜା ନାଇଁ ରେ ତୋର? ଏ ସଫଲ ଖିଆ, ତୋର ଲଜ୍ଜା ନାଇଁ କି ରେ ତୋର? ଏ, ଲଜ୍ଜା, ଲଜ୍ଜା। ଘଞ୍ଚ ଜଙ୍ଗଲ ମଧ୍ୟରେ ଆମେ ଫସି ଯାଇଛୁ ରେ, ତମେ ମାନେ ଆସିବ ଟିକେ ଆମକୁ ରକ୍ଷା କରିବା ପାଇଁ ରେ, ବୁଝିଲ କି ନାଇଁ ରେ? ଆମେ ଘଞ୍ଚ ଜଙ୍ଗଲ ମଧ୍ୟରେ ଫସି ଯାଇଛୁ, ଯଦି ତୁମେ ଆସିବ ତାହେଲେ ଆମକୁ ରକ୍ଷା ଟିକେ କରିଦିଅନ୍ତ ତ ଆମେ ଖୁସିରେ ଏଇ ରାସ୍ତା ଦେଇ ଆଗକୁ ବଢ଼ି ଚାଲିଥାନ୍ତୁ। କିନ୍ତୁ ତମେ ନ ଆସିଲେ ବି ଆମେ ଆଗକୁ ଚାଲି ଚାଲି ଯିବୁ। तुम अपने आप को समझत का हो? ଗାଡ଼ି ଢୁକି ଗଲା। ଆର୍ ବରେ ପକାଲେ ଦୁଇଟା କିଛି କୁଚା। ଆମର୍ ଗାଡ଼ି ଢୁକି ଗଲା, ଲା, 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 ଲା। କେନ୍ତା ଲାଗଲା ତୋର୍ ଗୋଡ଼? देखा आपने लापरवाही का नतीजा है। ତାର୍ ଗାଁନେ ବାଜିଗଲା, ଆମର୍ ଗାଡ଼ି ଢୁକି ଗଲା ଯେ। ବେଲେ ବିଚରା କାଁ ଯାଉଛେ ଦେଖ। भाई, मजा आया। ତ ଆମେ ବାଟେ ଯାଉଥିନୁ ବୋଲେ ଛତି ଗୁଟେ ଦେଖି ପକାନୁ, ଗୁଟେ ଫୁଟିଛେ ଆଟା। ଆଦେ ପ୍ୟାର ଭରା ଛତି କଡ଼ ହେଇଛେ। ତ ଫାଇନାଲି ଆମେ ଆମର୍ ଗାଁକେ ପହଞ୍ଚି ଗଲୁ। ଦେଖିପାରୁଛ ଗୋଦରାପଡ଼ା ରାସ୍ତା। ଏଦି ବୁଲିଗଲେ ଆମର୍ ଗାଁ ରାସ୍ତା। ଏଇଟା ହଉଛେ ତାଲଗଡ଼ା ଗ୍ରାମ ରାସ୍ତା, ବୁଝିଲ କି? ଆଇବ ଆମର୍ ଗାଁ ବୁଲି, ଆମର୍ ଗାଁ ଆଇବ ତୁମେ ବୁଲି। ତ ଫାଇନାଲି ଆମେ ଘର୍ ପହଞ୍ଚି ଗଲୁ। ଲାଲ ଚପଲ ବାଲାକେ ଏଖେନ୍ ଘରେ ଛାଡ଼ିଦେମୁ। ଆଉ ମତେ ଛାଡ଼ିଦେବେ ଘରେ। ଫାଇନାଲି ମୁକେଶ ମତେ ଛାଡ଼ି ଦେଇକିରି ଘର୍ ସେ ପଲାଲେ। ଆଉ ତମେ ତ ଆଜ୍ ଦେଖଲ ମୋର୍ ଫାର୍ଷ୍ଟ ଲଙ୍ଗ୍ ବାଲା ଭିଡ଼ିଓ, ତ କେନ୍ତା ଲାଗଲା? ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ଆଉ ଚ୍ୟାନେଲ୍କେ ନୂଆ ଆସିଛ ବୋଲେ ସବସ୍କ୍ରାଇବ୍ କରବ। ଏତ୍କିନେ ମୋର୍ ବ୍ଲଗ୍କେ ଏଣ୍ଡ କରୁଛେଁ। ଟାଟା।